ଟାଇମ୍ ଇଟା ସକାଲର୍ 6:30, 7 ହେନ୍ତା ହଉଥିଲା। ଆଉ ମୁଇଁ ଇଟା ସକାଲର୍ ଜଲଖିଆ ବନଉଛେଁ। ଆଉ ଜଲଖିଆଟା ହଉଛେ ଚକେଲେ, ବିରି ଚାଉଲ୍ ପିଠଉ। ଆଉ ଇଟା ନିକେ ମୁଇଁ କାଲି ରାତିରୁ ବାଟିକରି ରଖିଥିଲି, ବେଲେ ସକାଲର୍ ଟିଫିନ୍ ଲାଗି ରାତିରୁ ରେଡ଼ି କରିଛେଁ। ତ ଇଟା ଯେତେ ଚକେଲ୍ ବନାମି ସେ ହିସାବେ ବାହାର୍ କରିଦେଲି। ଆଉ ଏଥିରେ ପାଏନ୍ ଟିକେ ମିଶେଇଦେଲି, ନାହେଲେ ବହଲିଆ ହେଇଗଲେ ବି ଚକେଲ୍ ଭଲ୍ ନି ହୁଏ। ତ ତାୱାକେ ଇଟା ବସେଇଦେଲି ଆଉ ଟିକେ ବାଗିର୍ ତେଲ୍ ଦେଇକରି ଇଆଡ଼େ ସିଆଡ଼େ ମୁଇଁ କରିଦେଲି। ସକାଲର୍ କାମଟା ତ କେତେ ଭିଡ଼ ଭାଡ଼ ଥିସି, ଆପଣମାନେ ଜାନିଥିବେ, ଯେନ୍ମାନେ ହାଉସ୍ ୱାଇଫ୍। ଆଉ ଗୁଟେ ପରେ ଗୁଟେ କାମ୍ ଚାଲିଥିସି ନ ନିକେ, କେତେବେଲେ କାମର ଫୁରସତ୍ ନି ମିଲେ। ମତେ ତ ଲାଗ୍ସି ହାଉସ୍ ୱାଇଫ୍ ହେବାରଟା କିଛି ଛୋଟ୍ କଥା ନିସେ। ଆଉ ବିନା ପଏସାରେ ନିଜର୍ ଚାକରି କରବ, ବାହାରକେ ଯିବ, ଜବ୍ କରୁଥିବେ ତ ପଏସା ପାଇବେ। ଇଟା କାଣା କିଛି ପଏସା ବି ନି, ସତ୍ କହିଲି ନି କେଁ?